ମାଣବସା ଗୁରୁବାରେ ମୁଇଁ ଛୋଟିଆ ଭିଡିଓଟେ ବନେଇଛେଁ, ପୁରା ମୂଲୁ ଶେଷ୍ ତକ୍‌କେ। କେନ୍ତା କାଣା କନି ଭିଡିଓରେ ସବୁ ଅଛେ। ପହେଲା ତ ମାର୍କେଟରୁ ସାମାନ ସବୁ ଆନଲି, ଧୂପ୍ ଜାର, ଆମ୍ ପତର୍ ନୁ ଆରମ୍ଭ କରି କରି ଫୁଲ୍, ଆଉ ଯେନ୍ ଯେନ୍ଟା ଦନା ମାନକେ ବି ଦଉଥିଲେ, ହେଟା ସବୁ ମୁଇଁ ଆନି ପକାଲି। ତାପରେ ଗୁଟ୍ ଗୁଟ୍ କରି ସବୁକେ ପୁରା ସଜେଇଦେଲି, ରେଡ଼ି କରିଦେଲି। ଆଉ ଆମେ ସେମି ବି ଲଗାସୁଁ, ମୂଲା ବି ଲଗାସୁଁ, ତ ହେଟା ମାନେ ବି ଆନି ପକେଇଥିଲି। ତାପରେ ସକାଲ ଝୁଟି ଯେନ୍ତା ପକାସନ୍, ଝୁଟି ପକାଲି। ସକାଲୁ ଉଠିକିନା ଫେର୍ ଗାଧା ପାଧା କରିକିନା, ଆର ଦିନ ଆମେ ମୁଡ୍ ଧୁଇ ସଫା କରିଦେଇଥିସୁଁ, କାଏଁ ବେଲେ ବହୁତ୍ ପୂଜା ଖଞ୍ଜା ଲାଗ୍ସି ନା, ବେଲେ ହେଦିନ ସବୁ କରବ ବେଲେ ନାଇଁ ହୁଏ। ବେଲେ ହେଟା ମୁଡ୍ ମୁଡା ଧୁଇକିନା ସଫା କରିକିନା ରେଡ଼ି କରିଦେଇଥିସୁଁ। ତାପରେ ସକାଲେ ଉଠିକରି ମହାପୁରୁକେ ଗୁଧାସୁଁ, ହଲ୍ଦି ଆଉ ଗଙ୍ଗାଜଲ ଦେଇକିନା। ତାପରେ ସବୁ ମାଣ୍ଡରେ ପହଲା ବାରରେ କାଁ କରସୁଁ, ମାଣ୍ଡରେ ମାଣ ଯେନ୍ ଥିସି ସେଥିରେ ସବୁ ଧାନ୍ ଚଉଲ୍ ପୁରାସୁଁ। ତାପରେ ପହଲା ତ ସୂର୍ଯ୍ୟ ପୂଜା କରି କରି, ତାପରେ ତୁଲସୀ ପୂଜା କରି କରି, ତାପରେ ମହାପୁରୁକେ ବନ୍ଦାପନା କରିକିନା ବାହାରୁ ଏକା କଲସ୍ ମଡ଼େଇ କରି ଘର୍ ଭିତରକେ ଆନସୁଁ। ଘର୍ ଭିତରେ ବି ତାହାକେ ବସେଇ ଦେଇକରି ପହଲା ତ କଲସ୍ ସ୍ଥାପନ କରି କରି ବତୀରେ ଜଲେଇ କରି, ତାପରେ ଘର୍ ଭିତରେ ନେ ଖଟ୍ଲିରେ ମହାପୁରୁକେ ଫୁଲ୍ ଫୁଲା ଦେଇକିନା, ହୁଲୁହୁଲି ପାରିକିନା, ସବୁ ପୂଜାପୂଜି କରିକିନା, ତାପରେ ଭୋଗ୍ ଲଗେଇ ଦେସୁଁ। ଏଟା ଫୁଲ୍ ଚଉଲ୍ ଦେଇକିନା ପୂଜା କରସୁଁ। ତାପରେ ଭୋଗ୍ ଦେସି ମୁଇଁ, ଆର୍ ଧୂପ୍ ଦୀପ୍ ସବୁ ଯେନ୍ ଯେନ୍ଟା କରସୁଁ। ତାପରେ ଆରତି ଫାରତି ଦେଇକିନା, ତାପରେ ଯେନ୍ ଫଲ୍ ଭୋଗ୍ ଦେଇଥିସୁଁ, ତାପରେ ପିଠା ପୁଠି ଯେନ୍ଟା ବନେଇଥିସୁଁ, ଖିରି ହଉ କି ମଣ୍ଡା ପିଠା ହଉ କି ବୁବୁରା ହଉ, ଯାହା ବି ଆମେ ବନେଇଥିସୁଁ, ତାହାକେ ମହାପୁରୁକେ ଅର୍ପଣ କରିଦେସୁଁ। ତାପରେ ଯେହେତୁ ଉଠାବା ସାଙ୍ଗେ ସାଙ୍ଗେ ବି ଟିକେ ବେଲ୍ ଗଲା ପରେ ଉଠେଇ ଦେସୁଁ ମହାପୁରୁକେ, ନାହେଲେ ସନ୍ଧ୍ୟାରେ ଆରତି ଦେଇକରି ଉଠେଇ ଦେସୁଁ। ତ ଏନ୍ତା ଭାବେ ମୋର୍ ପୂଜାଟା କରସି। ଆପଣମାନେ କେନ୍ତା କରସନ୍ କହବେ। ଭିଡିଓ ଯଦି ଭଲ୍ ଲାଗିଛେ ବେଲେ ନିହାତି ଭାବେ ଲାଇକ୍‌ଟେ କରିଦେବେ, ଛୋଟିଆ କମେଣ୍ଟଟେ କରିଦେବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଦେଖ, ମୁଇଁ ପୁରାଣ ବି ପଢୁଛେଁ। ଆଉ ତାପରେ ଏଇଟା ପକୋଡ଼ି ବିନା ପିଆଜ ରସୁଣର ବନା ହେଇଛେ, ଏଇଟା ପତ୍ରକୋବି ଦେଇକିନା। ଆଉ ସବୁ ବନାସୁଁ ଆଉ ପିଠାପନା ସାଙ୍ଗେ ନମକିନ୍ ଜିନିଷ୍ ବି ଟିକେ।